ଆଏଜ୍ ରଏବାର୍ ଏ ବୋଲି ଟିକେ ନନଭେଜ୍ ଆଇଟମ୍ କରୁଁ ବୋଲିକରି ଭାବଲି। ଦାଦାକେ ମୁଇଁ କହିଦେଇଥିଲି କି ଚିକେନ୍ ଟିକେ ଆନବୁ ବୋଲି, ଲେକିନ୍ ବିରିୟାନୀ କରବାରଟା ନାଇଁ ଭାବିଥାଇ। ଫେର୍ ବିରିୟାନୀ ଟିକେ କରୁଁ ବୋଲିକରି ଭାବଲି, କାଏଁ ଯେ କି ମୁଇଁ ତ ଚିକେନ୍ ବିରିୟାନୀର ଆଏଁ ବିଲେଇ। ପହେଲା ଚାଉଲକେ ବୁତରେଇ କରି ରଖିଦେଇଥିଲି। ଫେର୍ ପାଏନ୍ ଗରମ୍ ହେଲା ପରେ ଗୁଟା ଗରମ୍ ମସଲା, ନୁନ୍, ଲେମ୍ବୁ ଦେଇକରି ଚାଉଲକେ ଲଗେଇଦେଲି। ଭାତ୍ ହେବାର୍ ଭିତରେ ମୁଇଁ ସବୁ ମସଲାକେ ରେଡି କରି ରଖିଦେଇଥିଲି। ତାର୍ ପରେ ବାପା ଘରକୁ କହେଲି, ଚିକେନ୍ ଟିକେ ମେରିନେଟ୍ କରିଦିଅ ବୋଲି। ମେରିନେସନ୍‌ରେ ଦେଇଛେଁ ଦହି, ପିଆଜ୍, ଜିରା ପାଉଡର, ଗରମ ମସଲା, ବିରିୟାନୀ ମସଲା, ଅଦା ଲେସୁନ୍ ପେଷ୍ଟ, ନୁନ୍ ଆଉ ହଲ୍‌ଦି। ବୁଆ ଗୋ, କେତେବେଲେ ହେବା ରେ ବୁଆ, ଖାଏମି ଜଲଦି ଜଲଦି। ଫେର୍ ମୁଇଁ ରାଏତା ବନେଇ ବସଲି। ଦହି, ନୁନ୍, ମିର୍ଚା, ପିଆଜ୍ ଆଉ ଗାଜର୍ ଦେଇକରି ପୁରା ଚଟପଟା ରାଏତାଟେ ବନେଇଦେଲି। ତାର୍ ପରେ ଆସ୍ଲା ମାଂସର୍ ପାଲି। କରେଇକେ ଗରମ୍ କରିଦେଲି ଆଉ ତେଲ୍ ଟିକେ ଦେଇକରି ସେଥି ମାଂସକେ ଦେଇଦେଲି। ତାର୍ ପରେ ମାଂସକେ ଟିକେ ଭଲ୍ କରି କଷିଦେଲି ଆଉ ମାଂସ ସିଝିଗଲା ପରେ ଟିକେ ଝୋଲ୍‌କେ ସେଥୁ ଉଲଚି ଆନ୍‌ଲି। ଆଉ ହଁ, କଲର୍ ଆଉ ମହକିବା ବୋଲି ଆମେ ନାଇଁ ରଖିଥାଇ ସେ କେବଡ଼ା ୱାଟର୍। ହେଥିର୍ ଲାଗି ମୁଇଁ ବୁନ୍ଦିର୍ ରଙ୍ଗ୍ ଆଉ ଗୁଲାପ୍ ଜଲ୍ ଟିକେ ଦେଇଦେଲି ମହକିବା ବୋଲିକରି। ତାର୍ ପରେ ମାଂସ ରେଡି ହେଇଗଲା ପରେ ପରସ୍ ପରସ୍ କରି ମାଂସ ଆଉ ଭାତ୍ ଦେଇକରି ସେଥି ନୁନ୍, ବିରିୟାନୀ ମସଲା ଆଉ ଛାନ୍ଲା ପିଆଜ୍ ଦେଇକରି ପରସ୍ ପରସ୍ କରି ସଜେଇଦେଲି। ବିରିୟାନୀକେ ଢାପି ଢୁପା କରି ଆଉ ଥରେ ଗ୍ୟାସ୍‌ରେ ଟିକେ ବଫେଇ ଦେଲି। ହାଃ, ଅଥା ଲାଗିଗଲାନ ରେ ବୁଆ। ମୁଇଁ ତ ଯାଏସିଁ ଖାଏମି। ତମେ ଆଉ କାଣା ଦେଖଲ? ଏନ୍ତା ଥରେ ବନେଇ କରି ଦେଖ, କେନ୍ତା ବଢ଼ିଆ ଲାଗ୍‌ବା ଯେ। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ନିଶ୍ଚୟ ଜଣାବ, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବ। Bye bye.